ଦର୍ଶକ ବନ୍ଧୁ, ଜୁହାର। ଆରୁ ଆମେମାନେ ଭଲ୍ ଅଛୁଁ ଦର୍ଶକମାନେ, ଆପଣମାନେ ବି ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆର୍ ସବୁବେଲେ ଏନ୍ତା ଭଲ୍ ଥାଉନ୍। ଆଜି ପ୍ରୋଗ୍ରାମ୍ ଥିନୁ ଇଟା ପଦମପୁର। ପଦମପୁର। ଆରୁ ପ୍ରୋଗ୍ରାମ୍ ତ ଭଲ୍ ହେଲା। ଆରୁ ଆଜି ଯିମୁ ବେଲପଡ଼ା ମଣ୍ଡଳ। ବେଲପଡ଼ା ମଣ୍ଡଳକେ ଆଜି ଯିମୁ। ଆରୁ ଯେତେ ବି ଆଖେ ପାଖେ ଫ୍ରେଣ୍ଡ ମାନେ ଅଛନ୍, ଆସୁନ୍। ଆରୁ ଦେଖମା, ଟିକେ ଏନ୍ଜୟ କର୍ମା। ଆମେ ବି ଖୁସ୍ କି ଆପଣମାନେ ବି ଖୁସ୍। ଏନ୍ତା କର୍ମା। ଆରୁ ଆମେ ତ ଭଲ୍ କରବାକେ ଚାହୁଁଛୁଁ ଦର୍ଶକ ବନ୍ଧୁ। ଆରୁ ଯଦି ଭଲ୍ ହେବା ବୋଲେ ଆପଣମାନଙ୍କର ପ୍ୟାର୍ ଥିଲେ ତ ବାଧ୍ୟ ଭଲ୍ ହେବା। ଆରୁ ଆସୁନ୍ ଦେଖମା, ହେନ ବୁଲାବୁଲି କର୍ମା। ଆରୁ ତାରେ ନା ରେ ନା ରେ ତାରେ ନା, ତାରେ ନା ରେ ନା। ଟିକେ ଭାତିଲା ତ ଭିଡୁଛେ। ଏନ୍ତା କରି। ଆରୁ ମୁଇଁ ତ ଅଲରେଡ଼ି ଏଟା ମେକଅପ୍ ଖୁଲିଦେଲେନ ଆଜ୍ଞା। କାଁ କର୍ମା? ମେକଅପ୍ ତାମାନେ ଆଉ ଆଜି ରୋଜିନ ରାଧା ଗୁଟେ ଗୀତରେ ଗାଇବି। ଆରୁ ଅଲରେଡ଼ି ଆମେ ଆଜି ପଦମପୁର ଥିଲୁ। ଆର୍ ଆଜି ପଦମପୁର ଥିଲୁ ଗଲା ରାତି, ଆର୍ ଆଜି ଯାଉଛୁଁ ବେଲପଡ଼ା ମଣ୍ଡଳ। ଆଉ ରୋଜିନ ରାଧା ଟିକେ କହେବେ। ହଁ ଆଜ୍ଞା, ନମସ୍କାର। ସଜବାଜ ଆଉ ତ ଏଇଟା ଆମର ପ୍ରୋଗ୍ରାମ ଥିଲା ଆଜିକି ଆମର, କାଁ ଏଇଟା? ପଦମପୁର। ପଦମପୁରରେ। ଆଉ ଏଠୁ ବାହାରି କରି ଯାଉଛୁ ଆମେ ବେଲପଡ଼ା ସାଇଡ୍। ଆଉ ଗୋଟେ ଗୀତ ଶୁଣାଇ ମୁଇଁ। ଗୋପପୁର ଛାଡ଼ି କାନୁ ନାଇଁ ଯା ମଥୁରାରେ, ଗୋପପୁର ଛାଡ଼ି କାନୁ ନାଇଁ ଯା ମଥୁରାରେ। ତତେ ନୁରି ନୁରି ଜିବେ ମରି କଲା କାନୁରେ ଗୋପ ଗୁଆଲା। ତତେ ଝୁରି ଝୁରି ଜିବେ ମରି କଲା କାନୁରେ ଗୋପ ଗୁଆଲା। ଗୋପପୁର ଛାଡ଼ି କାନୁ ନାଇଁ ଯା ମଥୁରା। ଗୋପପୁର ଛାଡ଼ି କାନୁ ନାଇଁ ଯା ମଥୁରାରେ। ତତେ ଝୁରି ଝୁରି ଜିବେ ମରି କଲା କାନୁରେ ଗୋପ ଗୁଆଲା। ତୁଇ ଯଦି ଯିବୁ ରେ କାନୁ, କିଏ ଆର୍ ବଜାବା ମୋର୍ ବେନୁ? ଗୋପପୁର ହେଇଯିବା ପୁରା ଚିନା। ଗୋପପୁର ଛାଡ଼ି କାନୁ ନାଇଁ ଯା ମଥୁରା। ଗୋପପୁର ଛାଡ଼ି କାନୁ ନାଇଁ ଯା ମଥୁରାରେ। ତତେ ନୁରି ନୁରି ଜିବେ ମରି କଲା କାନୁରେ ଗୋପ ଗୁଆଲା। ତତେ ଝୁରି ଝୁରି ଜିବେ ମରି କଲା କାନୁରେ ଗୋପ ଗୁଆଲା। ଆଜ୍ଞା ନମସ୍କାର, ଗୀତ ଭଲ ଲାଗିଲେ କମେଣ୍ଟ କରବେ, ଜଣାବେ ନିହାତି ଭାବେ। ଗୀତ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ଇଆଡ଼େ ଦେଖ, ମୁଇଁ ଏଥର ଢୋଲ ବଜାମି ନ, ଆର୍ ଦେଖୁଛ କି ନି? ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଆର୍ ମୁଇଁ ଆପଣଙ୍କର ଟୁନୁ ଢୁଲିଆ, ଆରୁ ଆମର୍ ଶେଷ ମହାନନ୍ଦ ଆଜ୍ଞାକୁ ତାହାକୁ ଦେଇ ଦେଇଛେଁ ମୋର୍ ଚାନ୍ସ, ଢୋଲ ବଜାବେ। ଆର୍ ମୁଇଁ ଇଟା କୃଷ୍ଣ ବାହାରିମି। ଆର୍ ଆଜି କେନ୍କେ ଯିମା ଆଜ୍ଞା ପ୍ରୋଗ୍ରାମ? ବେଲପଡ଼ା ମଣ୍ଡଳ। ଆଜି ଇଟା ପଦମପୁରର ମାନେ ପ୍ରୋଗ୍ରାମ ସାରିକରି ବେଲପଡ଼ା ମଣ୍ଡଳକେ ଆଜି ପ୍ରୋଗ୍ରାମ କରି ଯିମୁ। ଆରୁ କାଁ କରମି, କେତେ ବଜାମି, ଇଟା ଧରିଛେଁ ବଂଶୀ। ବଜାମି? ବଂଶୀ ବି ବଜାମି? ହଁ। ଠିକ୍ ଅଛି। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ। ଆରୁ ଏଛେନ୍ ପ୍ରୋଗ୍ରାମ ସାରିକରି ଆଇଛେଁ, ଆର୍ କେତେ ବଜାମି ବଂଶୀ, ଆର୍ ବଜେଇ ନାଇଁ ପାରେନ, ପେଣ୍ଡିଂ ମୁଣ୍ଡା ଖୁଲସେ। ଆରୁ କାଣା କହେମି, ଆଜିର୍ ଉଲେନ୍ ଦେଖୁଛ କିନି, ତାର୍ ଆଜି ଘେଜ୍ ଉଡ଼ି ଯିବା। କାହିଁ ରେ? ସଜଣି ଦେଇଦେ। ହଁ, ନେ ବା, ଯା, ଯା। ହଉ, ନମସ୍କାର ଆଜ୍ଞା। ଯା, ଯା।